Hello guys, welcome back to my new vlog. ତ ଶ୍ରାବଣ ମହିନା ଚାଲିଛେ ଧୁରକୁଟା, ତ ମନ୍ଦିର ଫୁନ୍ଦରା ଯାଉଛ କି ନି ବୋ? ତ ଆମେ ଇଟା ସୋମବାରରେ ମନ୍ଦିର ଆସିଥିଲୁ, ଇଟା ଆମର ଅତାବିରା ବ୍ଲକ ସରଣ୍ଡା ମନ୍ଦିରକେ। ତ ଦେଖିପାରୁଥିବେ, ଫିଲହାଲ ଆମେ ପହଞ୍ଚି ସାରିଲୁନ ସରଣ୍ଡା ମନ୍ଦିର। ତ ଯଦି ଚ୍ୟାନେଲରେ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର ବିଲକୁଲ ନା ଭୁଲବେ। ତ ପଲେଇ ଆସ୍ଲୁ ଆମେ ମନ୍ଦିର ଭିତରକେ। ତ ଦେଖିପାରୁଥିବେ, ସୋମବାର ଦିନର ଦିନେ କେତେ ଭିଡ଼ ହେସନ୍ ଯେ, କାଁ କରିକି ସରଣ୍ଡା ମନ୍ଦିରଟା କିନି ଗୁଟେ ଉଭା ମନ୍ଦିର ଏ, ହେଥିର୍ ଲାଗି ବେଶୀ ଲୋକ୍ ଆଏସନ୍ ଅର୍ ଯିବାର ଆଏବାର୍ ଲାଗି ବି ସୁବିଧା ବହୁତ ହେସି। ତ ଦେଖ, କେତେ ଯାହାକେ ଯେତେ ଲାଇନ୍ ଲାଗିଛନ୍ ଯେ, ଖରା ବି ଧୁରକୁଟା କରୁଥିଲା ହେ ଦିନ, ସୋମବାର ଦିନ, 3 ନମ୍ବର ସୋମବାର ଦିନ। ତ ଭିଡ଼ିଓଟା ଲେଟ୍ରେ ଛାଡ଼ବାର୍ ମକସଦ ଇଟା କି ବହୁତ ଲେଟ୍ ହେଇଗଲା, ମୋର୍ ଟିକେ ଦେହ ଖରାପ ଥିଲା ତ। ତ ଆମେ ପୂଜା ପାଠ କରି କୁରା କରି ଡାଇରେକ୍ଟଲି ପଲେଇ ଆସିଥିଲୁ ବାହାର ଆଡ଼େ ପୂଜା କରବାର୍ ଲାଗି। ତ ବାହାର ଆଡ଼େ ବି ଯେନ୍ତା ଭିଡ଼, ଭିତର ଆଡ଼େ ବି ସେନ୍ତା ଭିଡ଼ ଥିଲା। ତ ଇଟା ପୂଜା ପୂଜି କରି କୁରା କରି ତାପରେ ଆମେ ଯିବାର ପ୍ରୋଗ୍ରାମ ଥିଲା ଘଣ୍ଟେଶ୍ୱରୀ। ତ ଫିଲହାଲ ଆମେ ଘଣ୍ଟେଶ୍ୱରୀ ପଲେଇ ଆସ୍ଲୁ। ତ ଇଟା ଦେଖିପାରୁଥିବେ, ସାମ୍ନାରେ ଗୁଟେ ପାହାଡ଼ ଅଛେ। ଯେ ଯେନ୍ ମାନେ ଆସିଛନ୍ ତ ଜାନିଥିବେ, ଆଉ ଯେନ୍ ଯେନ୍ ମାନେ ନୁହେଁ ଆସନ୍ ତ ଇନକେ ବି ଆସୁନ୍, ଦେଖିକରି ଯିବେ। ତ ବାଦଲିଆ ପାଗ୍ ଟିକେ ଟିକେ କରିଦେଲା ମୌସମରେ। ତ ପାଏନ୍ ଯେନ୍ଟା କି ଆମର୍ ହୀରାକୁଦ ଡ୍ୟାମ୍ ଆଡ଼ୁ ଆସୁଛେ ପାଏନ୍ଟା, ତ ଡାଇରେକ୍ଟଲି ଢୁକିକରି ପଲେଇ ଆସ୍ଲୁ, ଯେନ୍ଟା କି ଇନୁ ଗୁଟେ ପୁଲ୍ଟେ ଅଛେ, ଯେନ୍ଟା କି ଚାଲି ଚାଲି ଯିବାର୍କେ ପଡ଼୍ସି, ଦୁହି ସାଇଡ୍ ପାଏନ୍। ଆର୍ ଯେତେ ପାଏନ୍ ବି ବର୍ଷୁଥିଲା ତ ନାଇଁ କହ, ନଜାରା ବି ଏକ ନମ୍ବର ଥିଲା। ତ ଆମେ ଇ ପୁରା ପାହାଡ଼ ତଲେ ଯେନ୍ ଗୁଟେ ରାସ୍ତା ଥିଲା, ସେ ରାସ୍ତାରେ ଆସୁଥିଲୁ, ଆର୍ ସେ ଫାଲେ ଗୁଟେ ରାସ୍ତା ଥିଲା। ତ ଦେଖିପାରୁଥିବେ, ସିଆଡ଼େ ଯାଉଛନ୍। ଭିଉଟା ବି ବହୁତ ବଢ଼ିଆ ଅଛେ। ରିଲ୍ ଫିଲ୍ ଯଦି ବନାବାର୍ ଅଛେ ବେଲେ ବି କିନି ପଲେଇ ଆସ, ମୌସମ ମସ୍ତ ଅଛେ। ତ ଯଦି ନୁହେଁ ଆସନ୍ ଇ ଜାଗାକେ ତ ଜରୁର ଆସବେ। ଇ ଜାଗାଟା ଆମର୍ ଚିପିଲମା ପାଖେ ଅଛେ, ଗୋଶାଲାନୁ 10 କିଲୋମିଟର। ତ ଆମେ ତଲକେ ପଲେଇ ଆସ୍ଲା ବେଲେ ବି ତଲେ ବି ଯାହାକେ ଯେତେ ଭିଡ଼ ଥିଲା, ତ ଆମେ ପୂଜା ସାମାନ ଧରି ଧୁରା କରି ଡାଇରେକ୍ଟଲି ତଲକେ ଯିବାର୍କେ ବାହାରି ଗଲୁ। ତ ଦେଖିପାରୁଥିବେ, ଭିଡ଼ଟା କିନି ବହୁତ ଲାଗିଛନ୍, ଆନା ଜାନା ଚାଲିଛେ। ତ ଫାଇନାଲି ଆମେ ପଲେଇ ଆସ୍ଲୁ ମନ୍ଦିରର ତଲକେ। ତ ଲାଇନ୍ ଲାଗିଛନ୍ ଇନୁ ବି। ଶ୍ରାବଣର ସୋମବାର ପରେ ଦେବୀ ମନ୍ଦିର ହଉ କି ମହାଦେବ ମନ୍ଦିର ହଉ, ଭିଡ଼ ବହୁତଟେ ଅଛନ୍। ତ ଇନୁ ପୂଜା ପାଠ କରି କୁରା କରି ଦୀପ ଦୁପା ଜାଲି ଜୁଲା କରି ଆମେ ଡାଇରେକ୍ଟଲି ପଲେଇ ଆସ୍ଲୁ ବାହାର ଆଡ଼େ। ଇଆଡ଼େ ଫଟୋ ଫୁଟା ହେଇଗଲୁ। ତ ଭିଡ଼ ତ ବିଲକୁଲ ନାଇଁ କମୁଥାଇ। ତ ଉମ୍ମିଦ କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ଅର୍ ମୋର୍ ଯୁଡ଼େ ଭିଡ଼ିଓ ଅଛେ, ଯେନ୍ଟା କି ଆମେ ହୁମା ମନ୍ଦିର ଆରୁ ଇନକେ ଯାଇଥିଲୁ। ତ ଜରୁର ଦେଖବେ। Thank you for watching.